ଜନମ୍ନୁ ଦିବ୍ୟାଙ୍ଗ ଦୁହେଁ ଭାଇ ବୁହେନ୍। ଦୁନିଆ ଜାନବା ଆଗ୍ନୁ ଚାଲିଗଲେ ବୁଆ ମା। ବଞ୍ଚବା ଲାଗିର୍ ସଂଘର୍ଷ କରି ଚାଲିଛନ୍। ଭଙ୍ଗା ଦଦରା ଛପର ଘରେ କଟୁଛେ ଜୀବନ। ଘର୍ ଖଣେ ଯୁଗେଇ ଦେବାର୍ ଲାଗିର୍ ଭାଇ ବୁହେନକର୍ ଗୁହାରି। ସମ୍ବଲପୁର ଜିଲ୍ଲା କୁଚିଣ୍ଡା ବ୍ଲକ ଜୟପୁରଗଡ଼ ଗାଁର ସନ୍ତୋଷ ପୃଷେଠ ଆରୁ ସରସ୍ୱତୀ ପୃଷେଠ ଭାଇ ବୁହେନ୍ ଦୁହେଁ ଜନମ୍ନୁ ଦିବ୍ୟାଙ୍ଗ। ଜୀବନ କାଣା ଜାନବା ଆଗ୍ନୁ ବୁଆ ମା ହରେଇ କରି ବଞ୍ଚବାର୍ ଲାଗି ସଂଘର୍ଷ କରି ଚାଲିଛନ୍। ସନ୍ତୋଷ ଗୁଟେ ପ୍ରକାର ଅକର୍ମଣ୍ୟ ହେଇଥିବା ବେଲକେ ବଡ଼ ବୁହେନ୍ ଠିକ୍ ସେ ଚାଲି ନାଇଁ ପାରେ। ଦୁହେଁ ଭାଇ ବୁହେନ୍ ସାଇକେଲ ଭରସାନେ ସବୁଦିନ ବ୍ୟବହାର ଲାଗିର୍ ପାଏନ୍ ସାଙ୍ଗେ ଅଲଗା ସାମାନ ଆନିଥିସନ୍। ଭଙ୍ଗା ଦଦରା ଚାଲ ଛପର ଘରେ ଦୁଃଖ ଯନ୍ତ୍ରଣାନେ ଛଟପଟ ହେଉଥିବାର ବେଲକେ ତାଙ୍କେ ବିଜୁ ପକ୍କା ଘର ଯୋଜନାନେ ସାମିଲ କରାଗଲା। ହେଲେ ଭଲ୍ କରି ରାନ୍ଧି ଖାଇ ପାରୁନାଇଥିବାର ଭାଇ ବୁହେନ୍ କେନ୍ତା ଘର ବନେଇ ପାରିଥିତେ? ଘର ଖଣେ ଲାଗିର୍ ଦାବି କରୁଥିବା ସନ୍ତୋଷ ଆରୁ ସରସ୍ୱତୀ ଆଖିର୍ ଆଁସୁ ଲୁଚେଇ କରି ଜଗନ୍ନାଥ ମନ୍ଦିରକେ ଯୋଜନାକେ ଦାନ କରିଦେଲେ। ଏବେ ଜଗନ୍ନାଥ ମନ୍ଦିର ଜାଗାନେ ଇ ଘର ତିଆରି ହେଇଛେ। ଅଞ୍ଚଲନେ ସଭେ ତାଙ୍କେ ପ୍ରଶଂସାରେ ପୁତି ଦେଇଛନ୍। ହେଲେ ଦୁଃଖ ଯନ୍ତ୍ରଣାନେ ଛଟପଟ ହେଉଥିବାର ଇ ଦୁଇ ଭାଇ ବୁହେନକର ଦୁଃଖ କିଏ ଶୁନବା? ସରକାରୀ ନିୟମ ଅନୁସାରେ ଯିଏ ଘର ତିଆରି କରି ନାଇଁ ପାରେ, ତାଙ୍କର ଘର ପଞ୍ଚାୟତ ନିର୍ବାହୀ ଅଧିକାରୀ ଘର ତିଆରିର ଦାୟିତ୍ୱ ନେବେ। ହେଲେ କାଣା ଲାଗିରି ଅଧିକାରୀ ଘର ଖଣେ ବନେଇ ନାଇଁ ଦେଇକରି ଚୁପ୍ ରହିଲେ, ତାକେ ନେଇକରି ଉଠିଛେ ପ୍ରଶ୍ନ। ମୋର୍ ମା ବାପା କେହି ନ, ଆଉ ମୁଇଁ 7 କର ପଢ଼ିଛେଁ ବେଲେ ଭଲ୍ ଥିଲି। ତାର୍ ପରେ ମୁଇଁ ଆସ୍ତେ ଆସ୍ତେ ଦୁର୍ବଲ୍ ହେଇଗଲି, ଚାଲି ଫିରି ପାରବାର୍ ନି, ବସି ଫିରି ପାରବାର୍ ନି, ଭଲ୍ କରି ଖାଇ ଫିରି ପାରବାର୍ ନି। ହେଲେ ଆମର୍ ଘର୍ ତୋର୍ ଭଲ୍ ସେ ବେନ୍ ନି ନ, ମାଏଟ୍ ଘରେ, କେନ୍ଟା ଧସ୍କି ଯାଉଛେ, କେନ୍ଟା ଗଲୁଛେ ବି, ଆମେ ବର୍ଷା ବେଲେ ବି ରହି ପାରବାର୍ ନି। ଆଉ ଦୁଇ ଭାଇ ବହେନ୍ ଅଛୁଁ, ଆଉ ସରକାର୍ ଭାତ ଦଉଛେ, ଚଉଲ୍ ଦଉଛେ ଆମ୍କେ, କିନ୍ତୁ ଆମେ ଯାଇକିରି ଆନି ପାରବାର୍ ନି, ସେଟା ଆମ୍କେ ଆନିକିରି ଦେବାର୍ କଥା ଏଠାନେ। ମୋର୍ ଛୁଆ ବେଲୁ ଏନ୍ତା ହେଇଯାଇଛେ, ମୋର୍ ବହେନ୍ ଛୁଆ ବେଲୁ ଏନ୍ତା ହେଇଯାଇଛେ, ଆମେ ଦୀର୍ଘ ଚାଲି ଫିରି ପାରବାର୍ ନି, ସେ ଟିକେ ଟିକେ ପାରୁଛେ। ସରକାର ଆମକେ କିଛି ତରଫନୁ ଦେଖଲା ନି। ଆମେ ଦୁଇ ଭାଇ ବହେନ୍ ହ୍ୟାଣ୍ଡିକେପ୍, ମୋର୍ ମା ବାପା କେହି ନାଇଁ। ଆଉ କାଣା କହେସନ୍ କି ଘର୍ ଗୁଟେ ଆମକେ ନିହାତି ଜରୁରୀ, ସରକାରକେ ନିହାତି ବନେଇ ଦେବାର୍ କଥା। ଲାଟ୍ରିନ୍ଟେ ଫେର୍ ଆମର୍ ଜରୁରୀ, ଝାଡ଼ା ଯିବାର୍ ଲାଗି ଅସୁବିଧା ହଉଛେ ଆମର୍, ପାଏନ୍ ଆନବାର୍ ଲାଗି ଅସୁବିଧା। ଆମେ ପାଏନ୍ଟା ମହାନ୍ କଷ୍ଟେ ପାଏନ୍ ଆନିକିନା ଥିର୍ ଉତରେଇକିନା ପିଉଛୁଁ। ସ୍ଥାନୀୟ ବାସିନ୍ଦା କହେସନ୍, ଇମାନକେ ଆମେ ଛୋଟ୍ ବେଲୁ ଦେଖି ଆସୁଛୁ। ବୁଆ ମା ଚାଲିଗଲା ଉତାରୁ ବହୁତ ଦୁଃଖ ଯନ୍ତ୍ରଣାନେ ଜୀବନ କାଟୁଛନ୍। ମିଲୁଥିବା ଚାଉଲ ଆରୁ ଭତ୍ତା ପଇସା ପଞ୍ଚାୟତ କାର୍ଯ୍ୟାଳୟକେ ଯାଇକରି ଆନବାଟା ଭାଇ ବହେନକର ଲାଗିର୍ ସମ୍ଭବ ହେଇ ନାଇଁ ପାରେ। ଇମାନକର ପାଖେ ଆନିଦେଲେ ଉପକୃତ ହେଇ ପାରତେ। ଘରେ ବିଜଲି ଲାଗିଥିବାର ବେଲକେ ହଜାର ହଜାର ଟଙ୍କାର ବିଦ୍ୟୁତ ବିଲ୍ ଆସୁଛେ, ହେଲେ ଟଙ୍କା ଦେବାର ସମ୍ଭବ ନୁହେସେ। ଭଙ୍ଗା ଦଦରା ଘରେ ଏମାନଙ୍କର ଦିନ କାଟୁଥିବା ବେଲକେ ଘର ଖଣେ ଜଲଦି ଯୁଗେଇ ଦେବାର ଆବଶ୍ୟକତା ରହିଛେ। ଅଲଗା ଆଡ଼େ ଇନେଇକରି ଗୋଷ୍ଠୀ ଉନ୍ନୟନ ଅଧିକାରୀଙ୍କର ପ୍ରତିକ୍ରିୟା ନେବାନୁ କେନ୍ସି ପ୍ରତିକ୍ରିୟା ଦେବାକେ ବିଡିଓ ମନା କରିଥିଲେ। ଇଟା ଛୁଆ ଦିନୁ ହେଇଛନ୍ ଗୋ, ଆଉ ଚାଲି ବୁଲି ପାରବାର୍ ନି, ଆଉ ସେମାନେ ତ ମହାନ୍ ଦୁଃଖ ପାଉଛନ୍। ଚାଲି ବୁଲି ନି ପାରଲେ ଦୁଃଖ ନି ପାଏବେ କେଁ? ବେଲେ ଦୁଃଖ ପାଉଛନ୍। ହେଲେ ତାଙ୍କର୍ ଚଲବାଟା ମହାନ୍ ଅସୁବିଧା, ଘର୍ ଦୁଆର୍ ଫେର୍ ଦେଖୁଛନ୍ ନିନ। ହେଲେ ମାଏଟ୍ ଘର୍ନେ ଅଛନ୍, ଗଲୁଛେ, ଆଦେ ଭାଙ୍ଗି ଫାଲେ ପଡୁଛେ, ଫାଲେ ଅଛେ। ହେଲେ ସରକାର ତାହାକେ କିଛି ଅନୁଦାନ ଦେଇକରି କିଛି ଦେତା ଆଜ୍ଞା, ହେଲେ ହେତା। ଯେନ୍ ଭତ୍ତା ଫତ୍ତା ପାଉଛନ୍ ଆଉ ଚାଉଲ୍ ବି ଦଉଛନ୍, ସେ ଅଡ୍ଡା ବାଲାକେ ଆମର୍ ନେଇକି ଯାଉଛୁଁ, ତାକେ ଟିକେ ଆନି ଦେତେ ହେଲେ ସେ ସୁବିଧା ସୁଯୋଗନେ ରହିପାରତା। ଇ ସମୟନେ ସରକାର ଆରୁ ପ୍ରଶାସନିକ ଅଧିକାରୀଙ୍କର ଆଡୁ ଦିବ୍ୟାଙ୍ଗ ଭାଇ ବହେନଙ୍କର ଉପରେ ଦୃଷ୍ଟି ଦେଇକରି ସହଯୋଗର ହାତ ବଢ଼ାବାର ଆବଶ୍ୟକତା ରହିଛେ। ସମ୍ବଲପୁର କୁଚିଣ୍ଡାନୁ ସୌମ୍ୟରଞ୍ଜନ ଧଳଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।